Hi guys, welcome to new vlog. ତ ଆଜି ଯାଉଛୁ ଆମେ ବହୁତ ଦିନ ପରେ କ୍ରିକେଟ ଖେଲିଆ। ଗୋଡ଼ ହାତ ବି ଯେନ୍ ପ୍ରକାର ଦୁଖୁଛେ, ଘରେ ଶୋଇବାର କଥା, ଲେକିନ୍ ଆମେ ଯାଉଛୁ ଖେଲି। କାଁ କରବ, ଜୋଶ, ଜୋଶ, ହୋଶ। ତ ଇଟା ଅଛେ ମୋର୍ ସାଙ୍ଗେ ଟିଙ୍ଗାଲି, ଇଟା ଦେଖିପାରୁଛ, ମୋର୍ ଚେଲା ଇଟା। ଇଆଡ଼େ ଯା, ଇଆଡ଼େ ଯା, ଦେଖେ ହଟ। ଇଟା ମୋର୍ ଚେଲା, ଚେଲା ହେ, ଗାଇସ୍। ଗୁରୁ। जब ऐसे कर, ऐसे कर। ଯେତେବେଲେ ମୁଇଁ କ୍ରିକେଟ ଖେଲି ଆସୁଥିଲି ଯାଏସି, କାଏଁକି ବୋଇଲେ ଆର୍ ମୋର୍ ଇଂଲିଶ ରଖ୍ସି ନ, ଗୋଟେ ବୋଇଲେ କିକ୍ କରି ଉଡ଼େଇ ଦେସି। ଠକ କଥା ଏଟା, ସବୁ ଠକ କଥା। ତ ଯିମା ଇହାଦେ ଆମର୍ ଫିଲ୍ଡ କି, ଆଉ ଆମର୍ ଫିଲ୍ଡ ତ ଦେଖିଛ ନ, ଫେର୍ ପାରି ଦେଖାମି ତମକୁ, ଚାଲ। ତ ଇଆଡ଼େ ଦେଖ, ଯେନ୍ଟା କି ଆମର୍ ଧାନ କଟା ସରିଗଲାନ ଇଆଡ଼େ, ଆଉ ଗୁଟେ ଗୁଟେ ଗାଁ ଆଡ଼େ ନା ଏନ୍ତା ମଇଦାନ ମାନେ ଖାଲି ପଡ଼ିଆ ନାଇଁ ତ ଡୁଲିରେ ବନାସନ୍ ଫିଲ୍ଡ, ସେଟା ବି ଗୁଟେ ମଜା ଆଏ, ମୁଇଁ ତ ଖେଲିଛେଁ ହେନ୍ତା। ଆଉ ଆମର୍ ଆଡ଼େ ପଡ଼ିଆଟେ ଅଛି, ମାନେ ଖାଲି ଜାଗାଟେ। କେନେ? ତ ଆମକୁ ଠିକ୍ ଅଛି ଖେଲବା ଲାଗି। ଏଥର ତ 4-5 ହଜାର ଟଙ୍କା ଲାଗିଗଲା, ଜେସିବି ପ୍ଲେଟ୍ ଫ୍ଲେଟ୍ ମରାଲୁ ଗଲା। ତ ଆସିଗଲୁନ ପାଖି ଆମେ। ତ ଦେଖ, ଆମେ ଆସ୍ଲୁନ, ଆଉ ଇଏ ହେଲେ ଆମର୍ ପୋଲାଡ଼ ଭାଇ, ଯେ କି ତାକର୍ SS 100 ବସିଛନ୍। ତ ଇଏ ହେଲା ଆମର୍ ଫିଲ୍ଡ। ତ ଇଟା ଦେଖ ଆମର୍ ଫିଲ୍ଡ, ଆଉ ଟିକେ ନଙ୍ଗଲ ଗାର ପଡ଼ି ଯାଇଥିଲା, ଏଇଟାକେ ଆମେ ଇଟ୍ ଫିଟ୍ ରେତିଛୁଁ। ଆଉ ସିଆଡ଼େ ଗୋଟେ ଆମର୍ ମଜନୁ ଅଛେ, ଇଟା କଥା ହଉଛେ ତାର୍ ହିରୋଇନ୍ ସାଙ୍ଗେ। ମାଲ ଚକରେ ପଡ଼ିକରି ବର୍ବାଦ ହେଇଗଲା। ତ ଗାଇସ୍, ଆମର ତ ଇହାଦେ ଯାଉଛୁ ଆମର୍ କ୍ୟାପ୍ଟେନ୍ ପାଖ୍କେ, ଯେନ୍ଟା କି ତାର୍ ହିରୋଇନ୍ ସାଙ୍ଗେ କଥା ହଉଛେ, ଆଉ ପୁରା ବର୍ବାଦ ହେଇଗଲାନ କଥା ହେଇ କଥା ହେଇ, ସାରା ଦିନ ରାତ, ଦିନ ରାତ କଥା ହେଇ ଦଉଛେ। हिंदी, हिंदी। हेलो, नहीं, नहीं, हाँ, कुछ नहीं। हिंदी। ତ ଯିମା ଇହାଦେ, ଦେଖ ଆମେ ଯାଉଛୁ ତାର୍ ନିକେ। ଆଉ ତାର୍ କାନେ ବି ଲଗେଇଛନ୍ ବଡ୍ସ ଗୁଟେ। ଏବେ ଦେଖିଲେ ଆମକେ ଭାଗି ବି ପାରନ୍, ଲୁକଲା ବାଲେ। ଦେଖ, ଇହାଦେ ଖୋଲି ବି ପାରେ, ଲେକିନ୍ ନାଇଁ ଖୋଲେ ବୋଇଲେ ଲାଗୁଛେ। କଥା ହଉଛେ ନା, କଥା ହେଲା ବେଲେ ଥୋଡ଼ି ନା ଖୋଲି ପାରବା କେ। ତ ବଲ୍ ବି ରଖିଥିଲା, ବଲ୍ ନାଇଁ ନ ବୋଲୁଥିଲା। ତ ଆମେ ତାକେ ବି ମାର୍ ଲାଗି କରି ବଲ୍ ଦୁଇଟା ଆନ୍ ତୁଇ ତନ୍ ହିଟେ କରି। ତ ଇହାଦେ ଦେଖ, କଥା ହଉଛେ, ଭିଡିଓ କରି କଥା ହଉଛେ, ଆଉ କାନେ ବି ଲଗେଇଛେ। ସିଆଡ଼େ ଅଛି। ଗୁଟକାଟା ସିଆଡ଼େ। ଆଉ ଇଏ ହେଇଗଲା ଆମର ବଲ୍ ବ୍ୟାଟ୍। ଗୁଟକାଟା। ନୂଆ ନୂଆ ବଲ୍ ଦେଖ, ଗଲା ଥର ମ୍ୟାଚ୍ କରିଥିଲୁ ତ ବଲ୍ ଯୁଡ଼େ ଅଲଗିଛେ ଏଇଟା। ହଁ, ଦେଖ, ଦେଖ, ଦେଖ। ତ ଇହାଦେ ଦେଖ ଖେଲମା ଆମେ, ଆମେ ଖେଲଲେ ତ କିଛି ସୁଟିଂ ଫୁଟିଂ ନାଇଁ କରନ, ତ ଭିଡିଓକେ ଇନୁ ଏଣ୍ଡ କର୍ମା, ଆର୍ ଫିର୍ ଆମେ ଆଉ ଗୁଟେ ନୂଆ ବ୍ଲଗ୍ରେ।